ଖାଲି ଶାଗ୍‌କେ ପହଲା ଟିକେ ଖେଇ ଦେଖ ନୁ। ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆଜିର ବ୍ଲଗ ଷ୍ଟାର୍ଟ କର୍ମା ବାସନ ମାଜବାର୍ନୁ। ସକାଲର ବାସନ ମଜା ଚାଲିଛେ। ବାସନ ମାଜି କରି, ଗଧା ପଧା କରି କରି ରନ୍ଧା ବଢା କର୍ମା। ଚାଲ। ଆଜିର ପୂଜା କିଏ କରୁଛନ୍ ଯେ? ଇଆଡ଼େ ମୁହଁ ଟିକେ ଦେଖ ତ। ମୋର୍ ଅଟା ଚଉଛେ, ମୁଇଁ ପୂଜା କରି ନି ପାରବା ଯେ ଆଜି ପୂଜା କରୁଛନ୍, ମୁଇଁ ଗାଧବାର୍ ନି ତେଲ୍। ଦେଖୁନ୍, ପୂଜା ନେ ଦୀପ ଜଲୁଛେ କେନ୍ତା ମସ୍ତ ଦିଶୁଛେ। ଆଜି କିଏ ରାନ୍ଧୁଛେ? ରାନ୍ଧବାର୍ ତ ନେଇ। ଆଜି ପରେ ଶାଗ୍, ଭାଜି ଶାଗ୍‌ର କାଣା ଗୁଟେ ସ୍ପେଶାଲ ଆଇଟମ୍ ବନାବେ ବାସି ଭାତ୍ ସାଙ୍ଗେ ଖାଇବାର୍ ଲାଗି ଟିଫିନରେ। କାଣା ବନାବ? ଲଟା ଶାଗ୍ ବନାବେ। ଆର୍ ଦେଖୁନ୍, ମୁଇଁ ସକାଲ ସକାଲ ଚାଉଲ୍ ବାଛି କରି ରଖି ସାରିଲିନ। ଆର୍ ବାସନ ମଜା ସବୁ ସରିଯାଇଛେ। ହେଟା ମାଜ। ହେଟା ପଛେ ମାଜମି ଏକା ପାରିକେ। ଦେଖୁନ୍, କେଁ ରେସିପି, କେଁ ପାଗ୍ ବନଉଛନ୍ ଯେ। ଏବେକା ଏଟା ଗ୍ରାଇଣ୍ଡରରେ ଡାଲୁଛନ୍। ଦେଖୁନ୍, ଗ୍ରାଇଣ୍ଡିଙ୍ଗ କଲା ପରେ ଏନ୍ତା ଦିଶଲା। ଏଇଟା ସେ ପାଲକ୍ ଶାଗ୍ ଭଲିଆ ବନଉଛନ୍, ପାଲକ୍ ଭଲିଆ। ଏଇଟା ପିଆଜ ବି କାଟଲେନ। ପିଆଜ କାଟି ମସଲା ଦେମି। ଟମାଟୋ ଆନଲେନ, କଞ୍ଚା ମିର୍ଚା ବାଟଲ କେଁ ସାଙ୍ଗେ? ନି ବାଟି। ବାଟଲେ। ବାଟଲେ କେଁ? ଦେଖୁନ୍, ଭାଜି ଶାଗ୍ ରେଡି ହେଇଗଲା। ବାରେ କେତେ ଘାଣ୍ଟୁଛନ୍। ଓ, ଓ, ବଢ଼ିଆ ହଉଛେ। ପାତଲ୍ଘଣ୍ଟା ବି ଦେଲ ଭାଇ। ଆଉ? ହେଁ? ଭାଜି ଶାଗ୍ ଟିକେ ପାତଲ୍ଘଣ୍ଟା ଦେସି ବୋ। ଆର୍ ଦେଖୁନ୍, ବାସି ଭାତ୍, ପିଆଜ ଫିଆଜ ରେଡି କରି କରି ମହାରାଜ ଖାଇବେ ଏବେକା। ଏକଲା ଲାଗି ପାଗ୍ ତ, ଆମର୍ ଲାଗି ନେଇ କିଛି। ଏକଲା ଲାଗି ପାଗ୍। କେନ୍ତା ଲାଗୁଛେ ଟେଷ୍ଟ? ଆମେ ଟିକେ ପଚରାସୁଁ। ସାମନାରେ ଚକାମୁଲା ପାରି କରି ବସିଁ ଆର୍ ଖାଇବାରଟା ଦେଖାମି। କେ ଦେଖ। ଇଆଡ଼କେ ଦେଖ। କେ ଦେଖ। ଖାଲି ଶାଗ୍ କେ ପହଲା ଟିକେ ଖେଇ ଦେଖ ନୁ। Oh my God! ଏମାନକେ ଯାହା ଦେଲେ ବି ହେନ୍ତା କହେବେ ନ। ଯାହା ନ ଦେଲେ ବି ହେନ୍ତା କହେବେ। କହ ନୁ, ସତ୍ କହ, କେନ୍ତା ଲାଗୁଛେ? ଏମାନକେ ଯାହା ଦେଲେ ବି ହେନ୍ତା ଏକା କହେବେ। ଏମାନକେ ସବକୁ ଭଲ୍ ଲାଗ୍ସି। ଖାଲି ଭାତ୍ ନୁନ୍ ଦେଲେ ବି ଓହ କରବେ ନ। ଖେ ଟିକେ ଦେଖ। କେ ଦେଖ, ତୁଇ ଟେଷ୍ଟ କରିଦେ, ଶାଗ୍ ଟେଷ୍ଟ କରିଦେ। ତୁଇ କହବୁ, ରିଏଲ୍ ଟେଷ୍ଟ ତୁଇ କହ। ଜନମ୍ ଛୁଆରେ ଖୁଏଇ କରଉଛେ। ଭଲ୍ ଲାଗୁଛେ? ଖାଲି ଶାଗ୍ ଟିକେ ଖେଇ କରି ଦେଖ। ଭାତ୍ ଖେଇ ସାର୍ ଆର୍ ଖାଇବୁ ଶାଗ୍, ଖାଲି ଶାଗ୍। ହେତେ ବି ଓ ନି କରବା। ଭାତ୍ ପୁରା ଧରିଛେ ତାହେଲେ ଭାତ୍। ଇ ଶାଗ୍‌ର ଟେଷ୍ଟ କହେବା ନା। ଭଲ୍ ଲାଗୁଛେ? କେନ୍ତା ଲାଗୁଛେ କହ, ରିଭ୍ୟୁ ଦେ, ଇଆଡ଼େ ମୁହଁ କରା ରିଭ୍ୟୁ ଦେ। ଖାଲି ଶାଗ୍ ଖେଇକରି ରିଭ୍ୟୁ ଦେ ତୁ ବୋଲେ ସିନା। ଇମାନେ ଜହ କହୁଛନ୍ ଓ ନି କରବା। ଟିକେ ଖାଲି ଶାଗ୍ ଟିକେ ଖୁଏଇ ଦିଅ। ଖାଲି ଶାଗ୍। ଖାଲି ଶାଗ୍ ଟିକେ ଖୁଏଇ ଦିଅ ମନାପା। ଖୁଏଇ ଦେ। ସିଧା ବସବାର୍ ଶିଖ୍ ନ ମନୁ। ୟା। ଯା। ଯା। କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ଇଆଡ଼େ ଦେଖ, ରିଭ୍ୟୁ କହ। କେନ୍ତା ଲାଗୁଛେ ଦେଖୁ। ଭଲ୍ ଲାଗୁଛେ? ବାକି ଏମାନେ ଯେତ୍କି ବଡ଼ନ୍ ହେତ୍କି ନାଇଁ ଲାଗୁଛେ। ଏଟା ତ ଆକ୍ଟିଂ ହଉଛେ ଘର୍ ଯେ, ଏଟା ଜାନଲା କଥା। ଏମାନକେ ବାସି ଭାତ ଉଇଲ୍ ଦେଲେ ବି ଓ ହେନ୍ତା କରବେ ନ। ବାସି ଭାତ ଉଇଲ୍‌ରୁ ଟେଷ୍ଟ ଆର୍ କିଛି ନାଇଁ ନ ରେ ବାବୁ। ମୁଇଁ ନାଇଁ। ଆମେ କୋଶଲିଆ ଲୋକ୍, ଆମେ ବାସି ଭାତ ଫ୍ରେଣ୍ଡ ମାନେ ଦେଖୁନ୍, ମୁଇଁ ଗାଧି ଗୁଧା କରି ରେଡି। ଆଉ ଏବେ ରନ୍ଧା ବଢ଼ା କର୍ମା। ଚାଲୁନ୍। ରନ୍ଧା ବଢ଼ା କରୁନ, ଟାଇମ୍ ହେଇଗଲାନ, ଚାଲୁନ୍। ରେଡି। ଦାଏଲ୍ ବି ହେଲାନ, ବାକି ପରଝିବାର ଅଛି। ଆଜିର ଲଞ୍ଚ ଭାତ, ମୁଇଁ ଟିକେ ନା ଖାଇମି, ମତେ ଜହ ନି ଦା। ମୁଗ୍ ଦାଏଲ୍ ବନା ହେଇଛେ, ମୁଗ୍ ଦାଏଲ୍। ମୋର୍ ଆର ସାଇଡ୍‌ରେ ବି ଦିଅ। ଥ ନା ଥ। ଆଉ ଏଟା ମଗନିଆ ମଟନ୍। ମତେ ଏଟା ଦିଅ, ମତେ ଦିଅ ଏଟା। ମତେ ଦିଅ ଏଟା। ଏଟା ମଗନିଆଟା, ମଗନିଆ ମଟନ୍। ମୁଇଁ ପିଓର ଭେଜିଟେରିଆନ୍, ମୁଇଁ ପନିର ଖାଇଛେ, ଇମାନେ ମଟନ୍ ଖାଉଛନ୍। ଲାଜ୍ ନି ଲାଗ୍ବା, ଲାଜ୍ ନି ଲାଗ୍ବା ଇମାନେ। ଲାଜ୍ କାଏଁ ଯେ ନି ଲାଗ୍ତା? ମଟନ୍ ଖାଉଛନ୍, ଲାଜ୍ ନି ଲାଗ୍ବା। ଆଉ ଚିକେନ୍ ଖାଇସୁ ଯେ? ମୁଇଁ ନି ଖାଏ, ଛାଡ଼ି ଦେଲୁନ, ଆଜି ଖାଇଲି, ମୁଇଁ ପନିର ଖାଇଲି ଆଜି। ପିଓର ଭେଜିଟେରିଆନ୍‌ଟା। ଜାନିଛୁଁ ଆମେ କେତ୍କିରି ଭେଜିଟେରିଆନ୍‌ଟା। ଆର୍ ଶାଗ୍ ତମେ କେନ୍ତି ଖାଇବ ଯେ ଖ। କଢ଼େଇକେ ଲଟକା ନି କର ନା, ହେ ଡୁଆ ଥି ବାଢ଼ ତମର ଶାଗ୍। ହେତି ରାତି ତୁନ୍ ରାନ୍ଧମି, ଫେର୍ ରଡ଼ବା ମଟନ୍ ଲଟକାଟା ବଲବା। ସବୁ ନେଇ ଯାଅ ନା, ହେ ଶାଗ୍ କିଏ ଖାଇବା? ମନୁ ବି ନି ଖାଇବା ହେଲା ତମର ପୋହା ଶାଗ୍। ଆର୍ ୱାହ, ମସ୍ତ ଲାଗୁଛେ ବୋଲୁଥିଲ। ଏତେ ମସଲା ଅଛେ। ଏଟା ବାସି ବାସି ଖାଇବ, ସାଧା ଖାଇବ। ବନିଗଲା ଆଜିର ଲଞ୍ଚ। ମହାରାଜ ଖାଇବେ, ମହାରାଜ ଖାଇବେ। ଆମର୍ ବାବୁର୍ ସ୍କୁଲ 9 କ୍ଲାସ୍‌ର ବହି ପତର୍ ସବୁ ଆସ୍ଲା। କେତେ ପତଲା ବହି ମାନେ। ତ ଫ୍ରେଣ୍ଡ ମାନେ, ଆଜି ବନଉଛୁଁ ଆଲୁ ପରଟା, ଆମର୍ ବାବୁର ଫେଭରେଟ୍। ବହୁତ ଦିନ କହୁଥିଲା ବନାବାର ଲାଗି, ତ ଆଜି ବନେଇଦେମି, ଖାଇବା ସେ। ଜହ ପଡ଼ିଗଲା ରେ। ଗଲା। ହେ ଫ୍ରେଣ୍ଡ, ଦେଖୁନ୍, ଏଟା ହଉଛେ ଆଲୁ, ପନିର, କୁବିର ତରକାରୀ ମିଶେଇକରି ବନା ହେଇଛେ। ପରଟା ରେଡି, ପରଟା ରେଡି ବି ବନେ ବସିଲାନ। ଆଉ ଏତେଟା ଅଛି। କେତେ ପଟ ବନାବଛ? ଗନି ଗନି ରୁଟି ନି ବନା। ପନିର ତରକାରୀ। ଆମର୍ ବାବୁକେ ପନିର ପନିର ଦେମି ଗୋ ମୁଇଁ, ଆମର୍ କୁନୁ ଛୁଆକେ। ଆଉ ମୁଇଁ ଜହ ନି ଖାଏ, ଖାଲି ସାତ ଆଠ ପଟ ଦିଅନ, ମୁଇଁ ଜହ ନି ଖାଏ। ତେଲ୍ ହେଇ ଜହ ହେଇଯାଇଛି। ଆଉ ମିର୍ଚା। ଗରମ ଲାଗୁଛେ? ଆଉ ବହୁତ ଅଏଲି ଲାଗୁଛେ। ଖାଇକରି ଦେଖା। କେନ୍ତା ଲାଗୁଛେ କହେବୁ ହେଲା? ଖରା ମାସଟା କି ନି, ହେଥିଲାଗି ଗରମ ଲାଗୁଛେ ତ। ମଜା ଆସିଗଲା। ଫ୍ରେଣ୍ଡ ମାନେ, ଆଜିର ବ୍ଲଗ ଭଲ୍ ଲାଗଲେ, କେନ୍ତା ଲାଗଲା କହ? ପୁରା ଟପ୍ ଲାଗଲା ବୋଲଛେ। ତ ମତେ ପୁରା ଗହଦି ଗୁହଦା ଯାଇଛେ ସବୁ, ଆଉ ରାତି ହେତେ ହେତେ ମୁହଁର ହାଲତ କାଣା ହେଇଗଲାନ। ତ ଏନ୍ତା ଘରର ବ୍ଲଗ ମାନେ ଭଲ୍ ଲାଗ୍ବା ବେଲେ କମେଣ୍ଟ କରବେ ଯେ ବନାମା। ଆଉ ଆଜି ବ୍ଲଗ କେନେ ଏଣ୍ଡ କରଛୁଁ। ବାଏ।